ହ୍ୟାଲୋ, ହାଏ, ନମସ୍କାର। ମୁଇଁ ନିବେଦିତା ଆପଣମାନକେ ସ୍ୱାଗତ କରୁଛେ ମୋର୍ ଚ୍ୟାନେଲ୍ ନିବେଦିତା ଡିଜିଟାଲ ଡାଏରୀରେ। ତ ଆଜି ମୁଇଁ ପୁରା ଏଇଟା ବାହାରଲିନ ରଥ ଦେଖି ଯିବାକେ। ରଥ ତ ଜୁନ୍ 20 ତାରିଖ ଥିଲା, କିନ୍ତୁ ରେଙ୍ଗାଲିରେ ଏଇଟା 2 ଦିନ ପରେ ରଥ ହଉଛେ। ତ ଚଲନୁ ଯେ ରଥ ଦେଖି ଯିମା, ରେଙ୍ଗାଲି ରଥ କେନ୍ତା ହେସି କାଣା ଦେଖମା। ମୁଇଁ ଏଇଟା ସେକେଣ୍ଡ ଟାଇମ୍ ଦେଖମି। ଆର ବର୍ଷ ତ ଭିଡ଼ିଓ ନାଇଁ କରି, ଯାଇଥିଲି ଦେଖି, ବାକି ଭିଡ଼ିଓ ନାଇଁ କରି ପାରଲି। ତ ଇ ବର୍ଷ ମୁଇଁ ଭିଡ଼ିଓ ଆପଣମାନକେ ପୁରା ଫୁଲ୍ ଅପଡେଟ୍ ଦେମି, ଆଉ ପୁରା ଫୁଲ୍ ଭିଡ଼ିଓ ଦେଖାମି। ତ ଚାଲୁନ୍ ଯିମା ରଥ ଦେଖି ମୋର୍ ସାଙ୍ଗେ, ଆଉ କେନ୍ତା କାଣା ଲାଗଲା ଆପଣମାନେ କମେଣ୍ଟରେ ନିଶ୍ଚୟ ଜଣାବେ। ଆଉ ମୋର୍ ଭିଡ଼ିଓ ଯଦି ଭଲ୍ ଲାଗବା, ଲାଇକ୍, ସବସ୍କ୍ରାଇବ୍ ଆଣ୍ଡ ସେୟାର କରବାକେ ବିଲକୁଲ ବି ନାଇଁ ଭୁଲବେ। ଆଉ ଆପଣମାନେ ଯେତେ ଭଲ୍ ପାଇବା ଦଉଛନ୍, ଆଉ ଟିକେ ଭଲ୍ ପାଇବାର ଦଉନ୍। ଆଉ ଏନ୍ତା ନୂଆ ନୂଆ ଭିଡ଼ିଓ ଆପଣମାନେ ଦେଖବାର୍ ଲାଗି ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦଉନ୍, ବେଲ୍ ଆଇକନ୍କେ ଦବେଇ ଦେବେ, ଯେନ୍ଥିର ଲାଗି ମୋର୍ ନୂଆ ନୂଆ ଭିଡ଼ିଓ ମାନେ ଆଇଲେ ଆପଣମାନଙ୍କର ନୋଟିଫିକେସନ୍ ଯାଇପାରବା। ତ ଚଲୁନ୍ ଆମେ ରଥ ଦେଖି ଯିମା। ତ ଚଲୁନ୍ ମୋର୍ ସାଙ୍ଗେ ଜୁଡ଼ି ରହିଥାଅ, ମୁଇଁ ଆପଣମାନକେ ଦେଖଉଛେ। ତ ଏଇଟା ଦେଖୁନ୍, ଆମେ ରଥ ଦେଖି ଯିବାର୍ ଲାଗି ବାହାରି ଗଲୁନ। ଆଉ ଏଇଟା ଘରୁ ବାହାରଲୁନ ଆମେ, ମା, ମୁଇଁ, ମୋର୍ ବହେନ୍ ଆଉ ବାବୁ କରିକିନା ଏଇଟା ରଥ ଦେଖି ଯାଉଛୁଁ। ଆଉ ରଥ ଆମର୍ ପଛାଡ଼େ ହିଁ ହେସି, ତ ଆମେ ଏଇଟା ଚାଲି ଚାଲି ଘରୁ ଯାଉଛୁଁ। ପଛାଡ଼କେ ଯିବାର ଥିଲା, ସେଥିଲାଗି ଆମେ ଏଇଟା ଚାଲି ଚାଲି ଗଲୁ। ଆଉ ଦେଖୁନ୍, ଏଇଟା ଆମର୍ ଏଇଟା ପଛାଡ଼ୁ ରାସ୍ତା ଅଛି ରଥ ଦେଖି ଯିବାର୍ ଲାଗି। ଆଉ ଆମେ ଏଇଟା ଯାଉଛୁଁ। ଦେଖିପାରୁଥିବେ କେତେ ଦୁକାନ ବଜାର ସବୁ ବସିଗଲାନ। ଏଇଟା ଆମେ 5:30 ବଜେ ଆଡ଼େ ବାହାରଲୁ। କେତେବେଲେ ରଥ ଟାନବେ ତ ନାଇଁ ଜାନିଥାଇ, ତ ଆମେ ଏଇଟା 5:30 ବଜେ ଯାଏସୁଁ ବୋଲିକିନା ଗଲୁ। ଆଗର୍ ବର୍ଷ ଯାଇଥିଲୁ ଯେ ସେତେବେଲେ ରଥ ଟାନୁଥିଲେ, ତ ସେଥିର୍ଲାଗି ଆମେ ଏଇଟା ଜଲ୍ଦି ଟିକେ ଗଲୁ ଦେଖମୁ ବୋଲିକିନା। ଏଇଟା ଦେଖୁନ୍, କେତେ ସାରା ଜିନିଷ୍ ମାନେ ବସିଛେ, ଆଉ ଇନୁ ପୁରା ବସିଛେ ଯେ ପୁରା ଲାଷ୍ଟ ତକ୍। ଦେଖିପାରୁଥିବେ କେତେ ସାରା ଜିନିଷ୍ ଆସିଛେ ଯେ ଏଥର। ଆଉ ଏଥର ବହୁତ କମ୍ ଜିନିଷ୍ ଆସିଥିଲା। ଆରଥର ତ ଆହୁରି ପୁରା ବହୁତ ଜିନିଷ୍ ଆସିଥିଲା, ବହୁତ ପୁରା ଫାଷ୍ଟରୁ ପୁରା ବସିଥିଲେ ଯେ ପୁରା ଲାଷ୍ଟ ତକ୍। ଏଥର ଟିକେ ବର୍ଷା ବୁର୍ଷି ହେଲା, ତାପରେ ହେଥିର୍ଲାଗି ବୋଲିକିନା ନା ଆସି ବୋଧେ ଲାଗୁଛେ। ଆସିଥିଲା, ବାକି ମିନିମମ୍ ଜିନିଷ୍ ଆସିଥିଲା। ତ ଦେଖିପାରୁଥିବେ, ଏଇଟା ବେଶୀ ଭିଡ଼ ନାଇଁ ହେଇଥାଇନ 5:30 ବଜୁ, ସନ୍ଧ୍ୟା ସନ୍ଧ୍ୟା ଟାଇମ୍ରେ ବହୁତ ଭିଡ଼ ହେଲେ। ତ ଏଇଟା ସବୁ ଦେଖୁନ୍, ମିଠା ମୁଠି ସବୁ ବସେଇଛନ୍। ଗାଁ ମାନକେ ତ ବସାସନ୍, ଯେନ୍ତା କିନା ଜାନିଥିବେ, ଏନ୍ତା ମିଠା ମୁଠି ଲୋକମାନେ ଘିନସନ୍। ତ ଏଟା ଦେଖୁନ୍, ବହୁତ ଜଣ ବି ଯାଇଥିଲେ ନ ଦେଖି। ଏଇଟା ଖେଲନା ଖୁଲନି ବି ଆସିଛେ। ଆଉ ଛୁଆ ବେଲେ ତ ଗୁଟେ ସଉକ୍ ଥିସି, ରଥ ଦେଖି ଯିମୁ, ଖେଲନା ଘିନମୁ, ଖାଇ ପିଇକିନା ଆଇମୁ ବୋଲି। ଲେକିନ୍ ଆଗ ଗୁଟେ ଅଲଗା ଥିଲା, ଏବେ ଆଉ ହେତ୍କି ସଉକ୍ ନାଇଁ ଲାଗବାର୍। ଲେକିନ୍ ତଥାପି ବି ଆମେ ଏଟା ଗଲୁ, ଦେଖି ଆସୁଁ ପଛାଡ଼େ ହଉଛେ ବୋଲି। ତ ଏଇଟା ଦେଖୁନ୍, ବାହାରେ ଯେନ୍ଟା ବସେଇଥିଲେ, ଏଇଟା ଆମେ ସବୁ ଦେଖି ଦୁଖା ଦଉଛୁଁ, କେନ୍ତା କାଣା କାଣା ଖେଲନା ଆଇଛେ କାଣା। ତ ଏଇଟା ବାବୁ ଏଇଟା ଖେଲନା ଘିନମି କହେଲା, ତ ଆମେ ଏଇଟା ଖେଲନା ଦେଖୁଛୁଁ ଘିନବାର୍ ଲାଗି। ଆଉ ତାରପରେ ଆମେ ଭିତରକେ ଯିମୁ ଭଗବାନକେ ଦର୍ଶନ କରବାର୍ ଲାଗି। ଆଉ ରଥ ତ ନୁହେଁ ଟାନନ୍ ଆଜି, ତ ଯିମା ଭିତରକେ ଆଉ ଦେଖମା କେନ୍ତା କାଣା ହଉଛେ ଯେ। ତ ଦେଖିପାରୁଥିବେ, ଇନ କେତେ ଠେଲା ମାନେ ଲାଗିଛେ ଖାଇବାର୍ ପିଇବାର୍, ଆଉ ଇନୁ କେତେ ଜିନିଷ୍ ମାନେ ବି ଆସିଛେ। ଗାଁ ମାନକେ ତ ଏନ୍ତା ଆଏସି ପୁରା। ଆମର୍ ଇନୁ ରେଙ୍ଗାଲିରେ 2 ଦିନ ପରେ ରଥ ହଉଛେ। କାଲି ଅଲଗା କେନ୍ ଗାଁନୁ ଥିଲା, ଆଉ ରଥ ଦିନ ଫେର୍ ରାମଚନ୍ଦ୍ର ନଗର ନ ହେଇଥିଲା, ତାପରେ ଆର ଦିନ ଆଉ ଗୁଟେ କେନ୍ ଜାଗାନୁ ହେଇଥିଲା। ଏନ୍ତା କିନା ରେଙ୍ଗାଲିରେ ଏଇଟା 2 ଦିନ ପରେ ରଥ ହେସି। ତ ଦେଖୁନ୍, ଏଇଟା ଆମେ ଗାଁ ଭିତରକେ ଯାଉଛୁଁ, ରଥ ଦେଖି ଯିମୁ। ଆଉ ଭଗବାନକେ ନୁହେଁ ଟାନନ୍, ତ ଆମେ ଭାବଲୁ କି ଯାଏସୁଁ ଭିତରୁ ଦେଖି ଆଇମୁ ବୋଲି। ଆଉ ବାହାରେ ଯେତେ ବି ଯାହା ଥିଲା ଆମେ ସବୁ ବୁଲି ଦେଇଥିଲୁ ନ, ତ ଏଇଟା ଭିତରକେ ଯାଉଛୁଁ। ଗାଁ ଭିତରେ ଏକା ସେ ଜଗନ୍ନାଥ ମନ୍ଦିର ଅଛେ, ତ ଗାଁ ଭିତରକେ ଯିବାକେ ପଡ଼୍ସି ଏଇଟା। ତ ଆମେ ଏଇଟା ଗାଁ ଭିତରକେ ଯାଉଛୁଁ। ସମସ୍ତେ ଯାଇକିନା ଦର୍ଶନ କରିକିନା ଆଉଥିଲେ। ତ ଇନୁ ରଥ ରଖା ହେଇଛେ, ଏଇଟା ସବୁ, ଏଇଟା କୀର୍ତ୍ତନ ହଉଛେ ଇନୁ। ଆମେ ଏଇଟା ଇନୁ କୀର୍ତ୍ତନ ଦେଖଲୁ। ମା କହୁଥିଲେ କି ମତେ ଭଲ୍ ଲାଗ୍ସି, ତ ଆମେ ଇନୁ ଏଇଟା ଟିକେ କୀର୍ତ୍ତନ ଦେଖଲୁ ମା ସାଙ୍ଗେ ଅଟକିକିନା। ଇନୁ ବହୁତ ଜଣ ବି ଥିଲେ, ଅଟକିକିନା ଦେଖୁଥିଲେ। ଭଗବାନକେ ଟାନଲା ଆଗରୁ ଏଇଟା ଏନ୍ତା କୀର୍ତ୍ତନ କରସନ୍। ଆର ବର୍ଷ ବି ଏନ୍ତା ହିଁ କରିଥିଲେ। ତ ଏଇଟା ଆମେ ଇନୁ ଅଟକିକିନା କୀର୍ତ୍ତନ ଦେଖଲୁ। ଆଉ ଏଇଟା ଯିମୁ ଭଗବାନକେ ଦର୍ଶନ କରବାର୍ ଲାଗି। ଆଉ ତାର୍ ଟିକେ ଆଗକେ ହିଁ ଜଗନ୍ନାଥ ମନ୍ଦିର ଅଛେ, ତ ଜଗନ୍ନାଥ ମନ୍ଦିର ଦର୍ଶନ କରମୁ। ତ ଏଇଟା ଦେଖୁନ୍, ଆମେ ପହଞ୍ଚି ଗଲୁନ ରଥ ଯେନୁ ରଖିଥିଲେ ଭଗବାନକେ ଦର୍ଶନ ଲାଗି। ଦେଖିପାରୁଥିବେ କେତେ ଭିଡ଼ ଅଛନ୍ ଯେ, ବହୁତ ସାରା ଭିଡ଼ ଥିଲେ। ଆଉ ଦେଖୁନ୍, ଇନ ଜଗନ୍ନାଥ ମନ୍ଦିର ଇଟା ଏ, ଜଗନ୍ନାଥ ମନ୍ଦିର ସାମ୍ନାରେ ଇଟା ରଥ ରଖା ହେଇଛେ। ଆଉ ସମସ୍ତଙ୍କେ ଦର୍ଶନ କରବାର୍ ଲାଗି ଆଉଛନ୍। ଆଉ ରଥ ତ ଟାନିଥିସନ୍ ନ, ବାକି ଇଥର ନାଇଁ ଟାନିଥାଇ। ଆଉ ଯେତେବେଲେ ଟାନଲେ କାଣା ଚକା ଭାଙ୍ଗିଗଲା ବୋଲିକିନା କହେଲେ, ସେଥିର୍ଲାଗି ନାଇଁ ଟାନିଥାଇ ନ। ଇଟା ଟାନଲେ ଟିକେ, ଆଉ ଇଟା ସବୁ କୀର୍ତ୍ତନ ମାନେ କୀର୍ତ୍ତନ ଆଗ ଆଏସି, ଆଉ ତାପରେ ଭଗବାନକେ ଆନସନ୍। ତ ଯେତେବେଲେ ଷ୍ଟାର୍ଟ ହେଲା ରଥ ଟାନଲେ, ହେତେବେଲେ ଚକାଟା ଭାଙ୍ଗିଗଲା ରଥର, ହେଥିର୍ ଲାଗି ନାଇଁ ଟାନିଥାଇନ। ଆଉ ସଜେଇକିନା ଫେର୍ ଟାନବେ ବୋଲିକିନା କହୁଥିଲେ। ତ ଆମେ ଆଉ ନାଇଁ ରହିନୁ ହେତେ ଟାଇମ୍ ତକ୍, କେତେ ଟାଇମ୍ କେତେବେଲେ ଟାନଲେ ଯେ ଆମେ ପଲେଇ ଆସ୍ଲୁ। ଆଉ ଇଟା ଦେଖୁନ୍, ଇଟା କୀର୍ତ୍ତନ ଏନ୍ତା ଚାଲିଛେ, ଆଉ ରଥ ଠିକ୍ ଠାକ୍ କଲେ ଟାନିଥିବେ। ତ ଦେଖିପାରୁଥିବେ ଭଗବାନକେ ଇଟା। ତ ଭଗବାନକେ ଦେଖୁନ୍, ଦର୍ଶନ କରୁନ୍, କେନ୍ତା କାଣା ହେଇଛେ ଦେଖୁନ୍, ଆପଣମାନେ କମେଣ୍ଟ ଜଣାବେ। ଆପଣମାନଙ୍କର ରଥଯାତ୍ରା କେନ୍ତା ହେଲା ଯେ ଆପଣମାନେ କମେଣ୍ଟରେ ଜଣାବେ। ଆମର ରେଙ୍ଗାଲିରେ ତ ରଥ ଏନ୍ତା ହିଁ ହେଲା। ତ ଯେନ୍ତା ହେଲା ପୁରା ମୁଇଁ ଆପଣମାନକେ ସବୁ ଦେଖାଲି। ଆଉ ରେଙ୍ଗାଲିରେ ତ 2 ଦିନ ଲେଟ୍ରେ ରଥ ହେଇଛେ, ଆପଣମାନେ ଜାନିଥିବେ, ଯେନୁ ଯେନ୍ତା ହେସି। ମୁଇଁ ନାଇଁ ଜାନିଥାଇ କି 2 ଦିନ ପରେ ରଥ ହେସି ବୋଲିକା, କିନ୍ତୁ ଇନ ତ 2 ଦିନ ପରେ ହିଁ ରଥ ହେଲା। ବାକି ରଥ ଦିନ ହିଁ ରଥ ହେସି କହେସନ୍, ଲେକିନ୍ ଯେନ ଯେନ୍ତା ହେଇପାରସି। ଆଉ ଇଟା ଆମେ ଇଟା ସବୁ ଖାନା ପିନା ସାରିକିନା, ବୁଲି ବୁଲା ସାରିକିନା ଇଟା ଘରକେ ପଲେଇ ଆଇଲୁ। ତ ଆଜିର ଭିଡ଼ିଓଟା ମୁଇଁ ଇନୁ ରଖୁଛେଁ, ଫେର୍ ଦେଖା ହମା ନେକ୍ସଟ ଭିଡ଼ିଓରେ। Bye bye.